ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଇଟା ସକାଲୁ ସକାଲୁ ଇଟା ମୁଇଁ ଚକେଲ୍ ବନେଇଥିଲି ଆଉ ରାତିର ବନ୍ଧାକୁବି ଥିଲା। ବନ୍ଧାକୁବି ସାଙ୍ଗେ ଚକେଲ୍ ତ ବହୁତ୍ ଭଲ୍ ଲାଗ୍ସି, ମତେ ତ ବହୁତ୍ ଟେଷ୍ଟ ଲାଗ୍ସି। ଆଉ ଇଟା ଆଜି ମୁଇଁ ଅରୁଆ ଭାତ୍ ରାନ୍ଧ୍ମି, ସେଥିର୍ ଲାଗି ଇଟା ମିକ୍ସ ତରକାରୀ, ମିକ୍ସ ସନ୍ତୁଲା। ଇଟା ସବୁ ପନିପରିବା, ମାଖନ୍, ବାଇଗନ୍, ଝୁଲେର୍, ପୁଟଲ୍, ବିନ୍ସ ସବୁ ଦେଇଛେଁ ଏଥି। ନା ସନ୍ତୁଲିମି, ମସଲା ନାଇଁ ଦିଏଁ, ବାକି ଗୁଣ୍ଡ ମସଲା ମାନଙ୍କୁ ସବୁ ସନ୍ତୁଲା କର୍ମି। କାଏଁ ଲାଗି ବାବୁକେ ବି ଦେମି, ଆଉ ମୁଇଁ ତାହାକେ ତ ମସଲା ମୁସଲି ନୁହେଁ ଦିଏଁ ତେଲ୍, ବେଲେ ସେନା ସନ୍ତୁଲା କର୍ମି। ସନ୍ତୁଲା ତ ଭଲ୍ ଲାଗ୍ସି ଅରୁଆ ଭାତ ସାଙ୍ଗେ ଖାଏବାର୍ ଲାଗି। ଆଉ ଖାଲି ଡାଏଲ୍ କି ଡାଲମାଟେ କମି ରହିଯାଉଛେ, କାଏଁ ଲାଗି ମୁଇଁ ନାଇଁ କରେଁ, ସେ ତ ନାଇଁ ଖାଏ, ବେଲେ ମୁଇଁ ନାଇଁ କରେଁ ଡାଲମାଟା। ଡାଲମା ଯଦି ଦାଏଲ୍ ଦେଖଲେ କି ସେ ବିଝି ଯିବା, ହେଲେ ଅରୁଆ ଭାତ ଡାଲମାଟା ଭଲ୍ ଲାଗ୍ସି। ଆଜି ମୁଇଁ ଅରୁଆ ଭାତ୍ ରାନ୍ଧ୍ମି, କାଏଁ ଲାଗି କି ମା କହିଛନ୍, ଆଜି ବାପାର ଡେଥ୍, ଇଟା ତାକର୍ ଇଦ୍ ଦିନ, ଏନ୍ତା ଦିନ ଡେଥ୍ ତାକର୍ ହେଇଥିଲା, ବେଲେ ଅରୁଆ ଭାତ୍ ରାନ୍ଧ୍ବୁ ବୋଲିକରି ମତେ ଫୋନ୍ କରିଥିଲେ। ତାପନେ ବି ଅରୁଆ ଇଟା। ଇଟା ମୁଇଁ ସବୁ ପରିବାକେ ସନ୍ତୁଲି ଦେମି, ଖାଲି ବାଇଗନ୍ ଆର୍ ମାଖନ୍‌କେ ନାଇଁ ଦିଏଁ, ପଛେ ଦେମି। ଟମାଟର୍‌କେ କାଟିଦେମି, ମୂଲା ଖଟା କର୍ମି ଯେ, ଆଉ ସେଥି ବି ଟିକେ ଲଗାମି। ସବୁଦିନ ଡାଏଲ୍‌ର କମି ରହିଯାଉଛେ, ଡାଏଲ୍ ଟିକେ ଖାଏଲେ ଭଲ୍ ହେଲେ ନାଇଁ କରିପାରବାର୍ ମୁଇଁ। ଜଣେ କର୍ ଲାଗି ଡାଏଲ୍‌କେ କେତେ କରବ ହେଲେ? ହଦ୍ରା ଲାଗ୍ସି କରବାର୍ କେ। ଟମାଟର୍ ମୁଇଁ କାଟିନେମି। ଟମାଟର୍ ତ ଖଟାଥି ଭଲ୍ ନାଇଁ ଲାଗେ। ହେଲେ ଖଟାଟେ ନାଇଁ କଲେ ଭାତ, ଡାଏଲ୍ ନାଇଁ କିଛି ନାଇଁ, ଖଟା ନାଇଁ କଲେ ତ ଖାଇ ନାଇଁ ହୁଏ ସାନି ସାନି କରି। ମାଖନ୍, ଇଟା ମୁଇଁ ଆମିଲର ଲାଗି ଆନିଥିଲି। ହେଲେ ମତେ ଖାସି, ତିନ୍ହି ଜଣକୁ ଖାସି ହେଇଗଲା ବେଲେ ଇଟା ମାଖନ୍‌କେ ମୁଇଁ ଡାଲି ଡୁଲା ଦେଇକରି ସାରିଦେମି। ଆଜି ତ ମିକ୍ସ ତରକାରୀ ତ ଅଧା ସରିଯିବା। ମାଖନ୍‌କେ ପଛେ ଦେମି, ପହେଲା ପୁଟଲ୍ ପୁଟଲା ଆଲୁ ଉଲା ସବୁ ସିଝି ଯାଉ, ଆଉ ଏଟା ପଛେ ଦେମି ମାଖନ୍‌କେ। ଆଘୁ ଦେଲେ କାଣା କି ମାଖନ୍ ବାଇଗନ୍‌ଟା ଜଲ୍ଦି ଇଏ ହେଇଯାଏସି। ଅରୁଆ ଭାତ୍ ସାଙ୍ଗେ ଏନ୍ତା ସନ୍ତୁଲାଟେ ଭଲ୍ ଲାଗ୍ସି, ସନ୍ତୁଲା ଗୁଟେ ହେଇଗଲେ। ଡାଏଲ୍ ମୁଇଁ କେଭେ କର୍ମି, କେଭେ ମୋର୍ ପୁଅ ଖାଏବା ଯେ ବୋଲି ଭାବୁଛେଁ ଖାଲି। ଆଘୁ ଯେ ଡାଲମା ଯେନ୍ତା ହିସାବେ କରିଦିଅ ଖାଇ ଦଉଥିଲା, ଡାଲମା କରିଛ କେଁ ମା ବୋଲି ଖାଲି। ଆର୍ ଇହାଦେ ଯେ ଡାଲମା କର୍ମି କି ଡାଏଲ୍ କର୍ମି ବେଲେ ସେ ବିର୍ଝି ଯାଉଛେ। କେନ୍ ଭଜା ଭୁଜି ହେଲେ ନାଇଁ ଖାଉଥିଲା, ସେରା ଜଣକର୍ ଲାଗି କରି ହେସି, ଡାଏଲ୍‌ଟା ତ ନାଇଁ ହୁଏ। ଟିକେ ନାଇଁ କରି ହୁଏ କୁକର୍ ଥି। ଆମେ ତ, ମତେ ବି ଭଲ୍ ନାଇଁ ଲାଗେ ଡାଏଲ୍, ମୋର୍ ପାଏନ୍ ପାଇଛେ ବାଗିର୍ ଲାଗୁଛେ ମତେ ମୁଟେ ଡାଏଲ୍ ଭଲ୍ ନାଇଁ ଲାଗେ। କେନ୍ ଦିନ କେନ୍ତା ମୁଇଁ ଖାଇଦେସି, ନାଇଁ ହେଲେ ଭଲ୍ ନାଇଁ ଲାଗେ। ଏଟା ହେଇଗଲାନ ଅଧା, ବନେଇ ଢାପି ନେଇଥିଲି। ଢାପି ନେଲେ କାଣା କି ପରିବା ସବୁ ଛାନ୍ଲା ବାଗି ଲଚୋ ପଚୋ ହେଇଯିବା। ଆଉ ଟିକେ କେଚ୍ କେଚ୍ କଲେ ଭଲ୍ ନାଇଁ ଲାଗେ, ପୁରା ବନେଇ କରି ତେଲ୍ ଟିକେ ଦେଇକରି ସନ୍ତିଲେ ଯାକି। ଏଥି ମୁଇଁ ତେଲ୍, ସୁର୍ଷୋ ଆର୍ ଅଦା ଟିକେ ଦେଇକରି ଇଟା ସବୁ ଦେଇଛେଁ। ମାଖନ୍ ବାଇଗନ୍‌କେ ଦେଇଦେମି। ଅଧା ପରିବା 50% ଆଡ଼େ ସିଆଡ଼େ ହେଇଗଲାନ। ଇଟା ଦେଇଦେଲେ କାଣା କି ଜଲ୍ଦି ସିଝିଯିବା। ଆଉ ପଛେ ଟମାଟର୍ ଦେମି, ପହେଲା ଇଟା ସିଝୁ। ଆରୁ ଟମାଟର୍ ଦେଇଦେଲେ ସିଝି ନାଇଁ ପାରେ, ଭାଜ୍ଲା ବାଗିର୍ ନାଇଁ ହୁଏ। ଇଟା ମୁଇଁ ମୂଲାକେ ନାଇଁ ସିଝେଇ, ମୂଲା ଗୁଟେ ବାଗିର୍ ଥିଲା। ବେଲେ ମୂଲାକେ ତେଲେ ଭାଜି ନେଇଛେଁ ଆର୍ ତାର୍ ଉପରେ ଟମାଟର୍ ଦେଇଦେମି। ଲେସିଙ୍ଗା ପତର୍, କଞ୍ଚା ମିର୍ଚା, ସୁର୍ଷୋ। ଖଟାର ତ କଞ୍ଚା ମିର୍ଚା ମେନ୍ ଏ। କଞ୍ଚା ମିର୍ଚା, ଲେସିଙ୍ଗା ପତର୍ ନାଇଁ ଦେଲେ ଭଲ୍ ନାଇଁ ଲାଗେ, ତାର୍ ଟେଷ୍ଟ ଅଧା କମି ଯାଏସି। ଆଉ କଞ୍ଚା ମିର୍ଚା ଦୁଇ ତିନିଟା, ଲେସିଙ୍ଗା ପତର୍ ଟିକେ ପଡ଼ଲେ ଭଲ୍ ଲାଗ୍ସି। ସିଆଡ଼େ ଦେଖି ଦେଖି ମତେ କରବାର୍‌କେ ପଡୁଛେ। ସେ ମତେ ଇହାକେ ଡାକୁଛେ, ସେ କଲର୍ ଖେଲୁଛେ, ଆସ ଲେଖିଦେବ ବୋଲଛେ ABCD। ଛୁଆ ଦେଖି ଦେଖି ରାନ୍ଧବାର୍‌ଟା ବହୁତ୍ ଇଏ ହେଇଯାଏସି ମତେ, ନହେଲେ ଆଉ କାଁ କାଣା ବି ରାନ୍ଧି ହେଇଯାଏତା। ଛୁଆ ଦେଖବ ରାନ୍ଧବ ବେଲେ ନାଇଁ ହୁଏ। ଫିର୍ ବି ଯେତେ ପାରସିଁ କରସିଁ ଖାଏବାର୍ ବତରିଆ। ସ୍କୁଲନୁ ଆଏବେ ଟିକେ ଭଲସେ ନାଇଁ ଖାଏଲେ ତ ନାଇଁ ହୁଏ। ଆଉ ସେ ତ ଖାଲି ଖାନା ନୁ ରୁକସନ୍, ଆଏସନ୍ କି ପହେଲା ଛୁଆ ନି, ପହେଲା କାଣା ରାନ୍ଧିଛୁ ବୋଲି ମତେ ଦେଖସନ୍ ଖାଲି ରନ୍ଧାକେ ପହେଲା। କମ୍ ଖାଏବେ ହେଲେ ଭଲସେ ଖାଏସନ୍। ଆଉ ଯାହାରିର୍ କଥା ବି ଏ, ସକାଲୁ ଜଣେ ଯିବା ଘରକେ ଆଏଲେ ଭଲ୍ ଖାନା ଟିକେ ନାଇଁ ରାନ୍ଧିଥିଲେ, ଏନ୍ଥେ ଇ ପନିପରିବାକେ ସେ ପସନ୍ଦ ନାଇଁ କରନ୍, ଇ ସନ୍ତଲା ସୁନ୍ତଲିକେ। ହେଲେ କାଣା କର୍ମି ଆରୁ? ବାବୁ ତ କିଛି ନାଇଁ ଖାଏବାର୍ ବୋଲିକରି ସନ୍ତଲା କରୁଛେଁ। ଏତେ ପନିପରିବା ଅଛେ, ଫିକା ଯିବା ନାଇଁ କଲେ, ଏନ୍ତେ କରି କରି ସାରିଦେମି। ଟମାଟର୍ ଇଟା କେଞ୍ଚା ଲାଗୁଛେ, ଟମାଟର୍ ଯେତେ ଢାପଲେ ବି ନାଇଁ ହେବାର୍। ପେନ୍ ଦେଇଦେମି ଇହାଦେ। ବନେଇକରି ଇଏ ଟିକେ ସବୁ ଲଚ୍ ପଚ୍ ହେଇଗଲା, ପେନ୍ ଦେଇକରି ଫୁଟେଇ ଦେଲା, ସରିଗଲା। ଦିନେ ଦିନେ ତ ମୁଇଁ ପୁଡ଼ି ଯାଏସିଁ ବି, ସାଡ଼େ ଡାକୁଥିବା, ଇଆଡ଼େ ଇଏ କରୁଥିମି, ସୁରା ସୁରା ମୁଇଁ କଢ଼େଇକେ ଧରି ପକାସିଁ। ଆଉ ଦିନେ ଅଧେ ଭେଲ୍ ନାଇଁ ଇଏ ହିସାବେ ଖାଇଦେବ, ସବୁଦିନ ତ ଆଡ଼ଜଷ୍ଟ କରି ନାଇଁ ହୁଏ, ଯେତେ ଛୁଆଟେ ଅଛେ ବେଲେ ବି। ଏଇଟା ମୋର୍ ସନ୍ତଲା ସିଆଡ଼େ ହେଇଗଲାନ। ତାପରେ ଇହାଦେ ଟମାଟର୍ ଦେଇ ନେଇଛେ, ଟମାଟର୍ ଦେଇକରି ଫେର୍ ଘିଆ ସନ୍ତଲି ଦେମି। ଆଉ ସବଜି ମସଲା, ଜିରା ପାଉଡ଼ର୍ ମୁଇଁ ଯେନ୍ଟା ବନେଇକି ରଖିଥିସି, ମିଟ୍ ମସଲା ଟିକେ, ସବୁ ଟିକେ ଟିକେ ଦେଇଦେମି। ହେଇଗଲା ତରକାରୀ। ନୁନ୍ଟା ମୁଇଁ ସବୁବେଲେ ଭୁଲି ଯାଏସିଁ ଦେବାର୍କେ। ମୁଇଁ ସବୁବେଲେ ଜିରାକେ ଭାଜି, ଅଧା ପା କି ପାଏ ଜିରାକେ ଭାଜି ନେସି, ରଖିଦେସି। ଆଘ କାଁ ହେଲେ, ଆଘ ବହୁତ୍ ମତେ ଇଏ ଜଲ୍ଦି ସରି ଯାଉଥିଲା ଭାଜି କରି ରଖ୍ଲେ, ଯେତେବେଲେ ମୁଇଁ ଡେର୍ ରାନ୍ଧୁଥିଲି। ଇଟା ମାସେ ପାଖେ ହେଲାନ ମୁଇଁ ନାଇଁ ରାନ୍ଧବାର୍। ମାସେ ନାଇଁ, ଏଭେ ଦିନେ ଡାଲମା କରିଥିଲି, ହେଟା ନାଇଁ ଖାଏଲା। ଡାଲମା କରିଥିଲି ଯେ ବି ନାଇଁ ଖାଏଲା। ଆମେ ଦୁହି ଜଣ ମୁଇଁ ରାଏତ୍ ତକ୍ ଖାଇଛେଁ, ନିଜେ ନାଇଁ ଖାଏଲା। ନାହେଲେ ମୋର୍ ଭଜା ଜିରାଟା ଜଲ୍ଦି ସରିଯାଏସି। ମୁଇଁ ଡାଏଲ୍ ଥି ପ୍ରାୟ ଦେସି ଜିରା ଟିକେ ଭାଜି କରି ତରକାରୀ ଆଉ ସତଲା ଥି। ମୁଇଁ ନାଇଁ ଖାଏବାର୍ ଆଇଁଷ, ନିଜେ ବି ନାଇଁ ଖାଏବାର୍। ମୁଇଁ ନାଇଁ ଖାଏବାର୍ ବୋଲି ସେ ନାଇଁ ଖାଏବାର୍। ନାହେଲେ ଇ ପରିବା ଖାଇକି ଯେ ବିରକ୍ତି ହେଇଯାଉଛନ୍, ନିଜେ ବି ଖ ବେଲେ ନାଇଁ ଖାଏବାର୍। ଏଟା ମୁଇଁ ବାଇଗନ୍କେ ଭାଜିଦେମି। ହେବା ବେଲେ ତାର୍ ଲାଗି ଫେର୍ ପୁଟଲ୍ ଟିକେ ଭାଜ୍ମି। ଯଦି ଇଟା ବାଇଗନ୍ ଇ ସନ୍ତଲା ଇଟା ଆଗେ ପହେଲା ହେଇକରି ଦେମି, ଯଦି ନାଇଁ ଖାଏଁ ବଲବା ବେଲେ ଆଗରୁ ତାର୍ ଲାଗି ଏକ୍ସଟ୍ରା ଜିନିଷ୍ ମାନେ କଲେ ଯାକି ବାଇଗନ୍ ଫାଲେ ଅଧେ ତାହାକେ ଦେମି ଖାଏବା ବେଲେ। ଆଲୁ କି ପୁଟଲ୍ ଟିକେ ଭାଜିଦେମି ବେଲେ ଯଦି ନାଇଁ ଖାଏଁ ବଲବା, ଏକ୍ସଟ୍ରା ଜିନିଷ୍ ମୁଇଁ ସବୁବେଲେ କରିଥିସି ତାର୍ ଲାଗି। ସାଙ୍ଗେ ସାଙ୍ଗେ ତ କରି ନାଇଁ ହୁଏ। ଏଟା ବାଇଗନ୍ ଥି ମୁଇଁ ସବୁ ମିଟ୍ ମସଲା, ସବଜି ମସଲା, ନୁନ୍, ସବୁ, ଖାଲି ମିର୍ଚା ଗୁଣ୍ଡ ନାଇଁ ଦିଏ ବାବୁର୍ ଲାଗି ବଲିକରି ସବୁ ମସଲା ମୁସଲି ଦେଇ ନେଇଛେଁ। ଇଥି ଚାଉଲ ବଟା ଟିକେ ବି ପକାଲେ ଭଲ୍ ଲାଗ୍ସି ଆଉ ବେସନ୍ ଟିକେ। ତରକାରୀର ମୁଇଁ ଢାପନାକେ ଢାପି ଦଉଛେଁ। ଟିଫିନ୍ ଘରକେ ଆଇବା ଏତ୍କି ଜଲ୍ଦି। କାଁ କର୍ମା? କାଁ ଖବର୍ ସେ? କିଛି ନାଇଁ ବାବୁ। ହେଇଛେ ଆଜି ପାଗ? ବାବୁ ନାଇଁ ଖାଏବାର୍। ଜାଣା ରାନ୍ଧି କରି ଦେଲେ ନାଇଁ ଖାଏବାର୍। ଦାଏଲ୍ ତ ପୁରା ବିଝୁଛେ। ଆଜି ରାତି ତୁମେ ରାନ୍ଧବ। ପନିର ରାନ୍ଧବି। ପନିର। ପନିର ନାଇଁ, ମୁଇଁ ପନିର, ପନିର। ପନିର ଆମେ ଖାଇବା। ନାଇଁ, ମୁଇଁ ଖାଇକେ ବୋର୍ ହେଇଗଲିନ। ଅଲଗା କିଛି। ନାଇଁ, ପନିର, ପନିର ହେବା ରେ ବାବା। ନାଇଁ, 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 ନାଇଁ। ଆଜି ପନିର ହେବା। ମୋର୍ ଛୁଆ ଲାଗି ତ ପନିର ହେବା। ହଉ, ହଉ। ଆଉ ମୋର୍ ଲାଗି କିଛି ନାଇଁ କରିଦିଅ। ବୋଇଲେ ଦେଖମା। କେନ୍ତା ହେଇଛେ ଅଷ୍ଟମୀ? ମୁଇଁ ସବୁ ଯେନ୍ କରିଛେଁ, ରାନ୍ଧିଛେଁ। କାଁ କହିଲ, ଥରେ କହ ତ। ମୁଇଁ ରାନ୍ଧିଛେଁ ଯେନ୍। ତମେ ରାନ୍ଧବ ରବିବାର ଦିନ। ମୁଇଁ କାଁ ରାନ୍ଧି, ତମେ ରାନ୍ଧବ। ଏଥର ମୁଁ ରେଷ୍ଟ ନେବି। ଇଟା ବେଲ୍ହୋ ବେଲିର୍ ବାସନ୍ ଇଟା। ଦୁଇ ଜଣ ବେଲେ କାଁ କରବ, କେତନି କେତେ ବାସନ୍ ପଡ଼୍ସି। ବାସନ୍ ଦେଖିକରି ତ ମତେ ଅଧା କେନ୍ତା ଲାଗିଗଲାନ, ଦିନେ ଦିନେ ହଦ୍ରା ଲାଗ୍ସି ମାଜବାର୍ ଲାଗି। ର ବୁଆ, ପଛେ ମାଜ୍ମି ବଏଲି, ପହେଲା ଟିକେ ଖାଇନେସି ଆରୁ ତାପରେ ମାଜ୍ମି। ଏଟା ମୁଇଁ କ୍ଲିନ୍ କରି ସାଏଲିନ, ବାବୁକେ ନେଇଯିମି। ବିନା ପାଏନ୍ ପିଇକରି ସେ ପଲେଇ ଯାଇଛେ। ତାର୍ ବାପା ତାହାକେ ସେରେଲାକ୍ସ ଖୁଏଇ ନେଲେ ଆଉ ତଲ୍କେ ବୁଲେଇ ନେଇଛନ୍। ବୁଲେଇ ନେଲେ କାଣା କି ମୁଇଁ ଟିକେ ସଫା କରି ପାରସିଁ। ହେଲେ ନାଇଁ ହୁଏ। ସେ ତ ସବୁଆଡ଼େ କିନ୍ଦରୁଥିବା, ଘର୍ ଘୁରା ବନ୍ଧେଇ ନାଇଁ ହୁଏ। ଇଟା ମୁଇଁ ତାହାକେ ତାର୍ ପାଏନ୍ ବୋତଲ୍ ବୁତଲା ଧରିକରି ତାର୍ ନିକେ ଯିମି। ପାଏନ୍ ଟିକେ ପିଆମି। ଖାଇଛେ ଆର୍ ପାଏନ୍ ନାଇଁ ପିଆର୍ ପଲେଇଛେ। ଥଣ୍ଡା ମାସ୍ ହେଲାନ, ତାର୍ କେପ୍ ବି ନେଇ ଦଉଛେଁ। ତ ଇଟା ମ୍ୟାଗି ବନା ହଉଛେ। ଇଟା ମ୍ୟାଗିକେ ସିଝେଇଛନ୍। ଭଜା ହଉଛେ। ଭଲ୍ ଲାଗ୍ଲା ତ? ଭଲ୍ ନାଇଁ ଲାଗତା। କିଏ ବନଉଛେ? ମୁଇଁ। ମୁଇଁ ବନଉଛେଁ ଇଟା। ତୁଇ ବନଉଛୁ? ଇଟା ହାତ୍ ତ ମୋର୍ ଏ। ବାକି ଇନଷ୍ଟ୍ରକ୍ସନଟା ମୋର୍ ଏ, ମୋର୍ ଏ। ହଁ। ଚଟପଟା ମ୍ୟାଗି। ତ ମ୍ୟାଗି ରେଡି? Maggi ready. କେନ୍ତା ହେଇଛେ କହ? ଖାଇଲେ କହେମି, ବିନା ଖାଇକି କେନ୍ତା କହେମି? ଦେଖିଲେ ଜଣା ପଡିଯାଉଛେ ଭଲ୍ ଲାଗୁଥିବା। ମୁଇଁ ଫେର୍ ବି କମିଟେ ବାହାର କରିନେମି। କମି ବାହାର କରିନେବୁ। ଆଉ ପାରି ହେବା ତତେ। ହେଇଗଲା ଆମର୍ ମ୍ୟାଗି। ଚଟପଟା ମ୍ୟାଗି। ମୁଇଁ ବନେଇଛେ। ମୁଇଁ ବନେଇଛେ, ମୁଇଁ ବନେଇଛେ। ମୁଇଁ ବନେଇଛେ। ମୁଇଁ ବନେଇଛେ। ମୁଇଁ ବନେଇଛେ ବୋ। ସବୁ କାମ୍ ମୁଇଁ କରସି। ନିଜକେ ବି ବିଶ୍ୱାସ ନାଇଁ ହେବା। ତ ମ୍ୟାଗି ବାଢ଼, ଖାଏମା। ହଁ, ଖାଏମା? ମତେ ବାଢ଼ି କରି ଦିଅ। ମୁଇଁ ଟେଷ୍ଟ କରମି। ଆଉ କହେମି କେନ୍ତା ଲାଗୁଛେ। ମୁଇଁ ଯିମି। ଅଷ୍ଟମୀ, ତୋର୍ ଲାଗି ଗିଫ୍ଟ ହେବ, ମଗେଇ ଦେଇଛେଁ। ଡବା ବାଗି ଲାଗୁଛେ ଯେ। ତୋର୍ ଲାଗି ଏଇଟା ଗୁଟେ ମଗେଇ ଦେଇଛେଁ, ଇୟରିଙ୍ଗସ୍ ମଗେଇ ଦେଇଛେଁ, ଦେଖ। ଖୁଲି ଦିଅ ବୋଲଛେ, ବାବୁ ଖୁଲି ଦିଅ ବୋଲଛେ। ସତେ? ହଁ, ଇୟରିଙ୍ଗସ୍ ମଗେଇ ଦେଇଛେଁ ବୋ। ଏନ୍ତା ଡବା ଥି ଆଏସି? ହଁ, ଇୟରିଙ୍ଗସ୍ ମାନେ ଏନ୍ତା ଡବା ଥି ଆଏସିନି। ମୁଇଁ ତ କେବେ ନା ମଗେଇ। ଖୁଲ। କେନ୍ ଆଡ଼େ ଖୁଲମି? ହେ ନିଟା ଅଛେ। ହଁ, ଇଟା ଇଆଡ଼ୁ। ହଁ, ହିଆଡ଼ୁ ଖୁଲବା। ହେଟା ଇତି କର। ଦେଖ ନି। ଏନ୍ତା କର୍ମା, ଏନ୍ତା କର୍ମା, ବାପା ଦେଖ। ମତେ ଡବା ଡୁବି ବାଗି ଗୁଟେ ଲାଗୁଛେ। ନାଇଁ ବୋ, ଇୟରିଙ୍ଗସ୍ ହେ। ଠିକ୍ ଅଛି, କିଛି ନାଇଁ। ଡବାଟେ ବି ଖୁଲି ନାଇଁ ପାରବା। କାଣା? ହଁ, ହଉଛି ତ। ନାଇଁ ଦିଶବା। ତାକତ ଲଗାଅ ଟିକେ, ତାକତ ଲଗାଅ। କାଣା ଦେଖ ତ? ଏଟା ଇୟରିଙ୍ଗସ୍, ଇୟରିଙ୍ଗସ୍ ହେ। କେନ୍ତା କରି ପିନ୍ଧମି? ହାଁ? ଏଟା ଗାଡ଼ିର ସେଣ୍ଟ ହେ ବୋ, ଲେମନ ବାଲା ତୁଇ ଏନ ଖୋଜୁଥିଲୁ। ହଁ, ଏଥର ମତେ ବାନ୍ତି ନାଇଁ ହୁଏ। ମୁଇଁ ଭାବୁଥିଲି ତମେ ଇୟରିଙ୍ଗ ମଗାବ, ଜାନ କାଣା? ଶାଢ଼ୀ ଗୁଟେ ମଗେଇ ଦେଖ ତମର ଚଏସ୍‌ର ବେଲେ ମୁଇଁ ଜାନତି। ଓହୋ ହୋ ହୋ। କେତେ ସମ୍ବଲପୁରୀ ଶାଢ଼ୀ ଘିନିଦେଲିନ। ଭଲ ହେଲା, ଗିଫ୍ଟଟା ଭଲ ହେଲା। ହଁ, ମତେ ବାନ୍ତି ନାଇଁ ହୁଏ। ବାକି ଇୟରିଙ୍ଗ ହେଇଥିଲେ ଜହ ଭଲ ହେଇଥିତା। ଓହୋ ହୋ, ଘିନମା, ଘିନମା। ଆଦ କେନକେ ଯାଉଛ ଦୁଇ ଜଣ? ଗୁଗୁ। ଗୁଗୁ କରି ଯାଉଛ? ଓ ହଁ। କେନକେ ଯାଉଛୁ ବେଟା, କହିଦେ ତ ଟିକେ, କେନକେ? ଏ ବାବୁ, କେନକେ ଯାଉଛୁ? ଗୁଗୁ କରି କେନକେ ଯାଏସନ୍? ଏଁ? ଏ ଆଦର୍ଶ, ଗୁଗୁ କରି କେନକେ ଯାଏସନ୍ ବେଟା? ଓ ଯେ କେନକେ ଯାଏସନ୍ ଗୁଗୁ କରି? ବାଥରୁମ୍। କେନକେ ଯାଏସନ୍ ବେଟା? ମୋ ସୁଣ୍ଡୁରୁ। ହେଁ? ଶୁନ ତ ତୁମର ଇଏ। ମେଥି ବାଲା। ତ ଇଟା ଅଷ୍ଟମୀ କାଟୁଛେ କର୍ଲା ସକାଲର୍ ଲାଗି। ମତେ କର୍ଲା ଭଲ୍ ଲାଗ୍ସି, ବାବୁକେ ବି ଭଲ୍ ଲାଗ୍ସି, କିନ୍ତୁ ଅଷ୍ଟମୀକେ ଭଲ୍ ନାଇଁ ଲାଗେ କର୍ଲା। କେନ୍ ଲାଗି ନାଇଁ ଲାଗେ ବୋ, କହିଦେ? ପିତା କରସି। ପିତା କଲେ ତ ଦେହର୍ ଲାଗି ଭଲ୍ ହେ, ରକତ୍ ସଫା ହେସି ବସ। ଦେଖ, ମୁଇଁ ଇଟା ସକାଲର୍ ଲାଗି, ବୋଇଲେ ରାତିରୁ ସେ କାଟି ମତେ ଛୁଆ କରି ନାଇଁ ଦିଏ। ଦେଖ, କେତେ ମେହନତ କରୁଛେ, କେତେ ମେହନତ କରୁଛେ ଅଷ୍ଟମୀ, ଦେଖ। କେଚଡ଼ ନେ, ସତେ, ଜାନିଛ, ଛୁଆ ଧରିକି ରାନ୍ଧବାଟା ବହୁତ ମୁସ୍କିଲ ହେ, ଜାନିଛ? ଇଆଡ଼େ କାଣା କରୁଛେ ରେ? ଆଦ କାଣା କରୁଛେ? କାଣା କରୁଛେ ଆଦ? ଆଦ ଖେଲୁଛେ। ଭିଡିଓ ଭଲ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରିନେବେ।